ଶାଢ଼ୀ ଯେନ୍ ଅଛେ କି ନାଇଁ, ସେଟା ବହୁତ୍ ପ୍ରକାରର ଅଛେ। ଆର୍ ସେ ଭିତରୁ ମିକ୍ସ ପାଟ୍ ଶାଢ଼ୀ, ତାପରେ ଟିସୁ ଶାଢ଼ୀ, କଟନ୍ ଶାଢ଼ୀ ଯେନ୍ ଅଛେ କି ନାଇଁ, ସମକିର ରେଟ୍ ମାନେ ଅଲଗା ଅଲଗା ଥିସି। ଆଉ ପାଟ୍ ଶାଢ଼ୀର ରେଟ୍ ଆଉ ଟିସୁ ପାଟ୍ ଶାଢ଼ୀର ରେଟ୍ ମାନେ ସେଟା ଟିକେ ଅଧିକା ଥିସି। କାଏଁଥିର୍ ଲାଗି ବେଲେ, ପାଟ୍ ଶାଢ଼ୀର ରେଟ୍ ହେବାର୍ ପଛେ ଗୁଟେ କାରଣ୍ ଅଛେ। ଯେନ୍ତା ସୂତାଟା ଥିସି କି ନାଇଁ, ସେ ସୂତାଟା ଅଧିକା ରେଟ୍ ହେଇଥିସି। ବେଲେ ସେ ସୂତାକେ ଆନିକରି ଛଡ଼େଇକରି ତାପରେ ସେଟା ଡିଜାଇନ୍ କଟେଇ କରବାର୍ ଲାଗି ଦିଆଯାଏସି। ଡିଜାଇନ୍ କଟେଇ କରି ଆନଲେ ଫେର୍ ବାନ୍ଧବାର୍ ଲାଗି ଦିଆଯାଏସି। ବାନ୍ଧିକରି ରଙ୍ଗ କରିକରି ତାପରେ ଫେର୍ ହିଟାବାର୍ ଲାଗି ଦିଆଯାଏସି। ତାପରେ ହେଟା ବୁନକର୍ ମାନଙ୍କୁ ଦିଆଯାଏସି ବୁନବାର୍ ଲାଗି। ଆଉ ଟିସୁ ଶାଢ଼ୀଟା ଯେନ୍ ଅଛେ କି ନାଇଁ, ପାଟ୍ ଶାଢ଼ୀର ବାନ୍ଧଟା ତ ପଡ଼ବା ଟିସୁ ଶାଢ଼ୀନ, ତାର୍ ଉପରେ ଫେର୍ ଯେନ୍ ଜରି ମାନେ ଯେନ୍ ପଡ଼୍ସି କି ନାଇଁ, ସେ ଜରି ରେଟ୍ ଟିକେ ଅଧିକା। ଆଉ ସେଥିର୍ ଲାଗି ଟିସୁ ଶାଢ଼ୀ ବି ଅଧିକା ହେସି। ଆଉ ଟିସୁ ଶାଢ଼ୀ ବୁନବାର୍ ଲାଗି କି ନାଇଁ ଅଧିକା ଦିନ୍ ବି ଲାଗ୍ସି, ସେଥିର୍ ଲାଗି ଟିସୁ ଶାଢ଼ୀ ଅଧିକା ରେଟ୍ ହେଇଥିସି। ତ ତମେମାନେ ଯଦି ଅନଲାଇନ୍ ଅର୍ଡ଼ର୍ କରବ କି ବଡ଼୍ ବଡ଼୍ ଦୁକାନ୍ ମାନକୁ ଯଦି ଯିବ ଘିନି ବେଲେ କି ନାଇଁ, ସେମାନେ ଯେନ୍ତା ହେଲେ 2000, 3000ର ବେଶୀ ନଉଥିବେ ଲାଭ୍। ଆଉ ଯଦି ତମେ ବୁନକର୍ ମାନଙ୍କର୍ନ ଘିନବ କି ବେପାରୀ ମାନଙ୍କର୍ନ ଘିନବ ବେଲେ ସେମାନେ ହେତେ ଲାଭ୍ ନାଇଁ ନିଅନ୍। ଆଉ ସୁବିଧାରେ ଦେଇ ପାରବେ। ଆର୍ ତମେ ଯଦି ଅଫ୍ ସିଜନ୍‌କେ ଘିନବ ବେଲେ ଶାଢ଼ୀ ମାନେ କି ନାଇଁ, ସେଟା ତମର୍ ଲାଭ୍। ବେଲେ ସେ ଟାଇମ୍‌କେ କି ନାଇଁ ବେଶୀ ଲାଭ୍ ନାଇଁ କରିକରି, ଯେନ୍ କଷ୍ଟିଂ କରବେ କି ନାଇଁ, ସେ କଷ୍ଟିଂ ରେଟ୍‌ନ କି ନାଇଁ 1000 କି 1500 ଏନ୍ତା ଲାଭ୍ ରଖବେ ଆର୍ ସେ ଶାଢ଼ୀ ମାନେ ବିକି ଦେସନ୍। ତ ଆର୍ ଗୁଟେ କଥା, ଶାଢ଼ୀ ମାନେ କି ନାଇଁ ବଡ଼୍ ବଡ଼୍ ଦୁକାନ୍ ମାନକୁ ଘେନଲେ କି ନାଇଁ ସେଟା ବେଶୀ ରେଟ୍ ମାନେ କହେସନ୍। ଆର୍ ଯଦି ତମେ ଛୋଟ୍ ଦୁକାନ୍ ମାନକୁ ଯିବ ବୋଇଲେ କି ନାଇଁ, ହେତ୍କି ସେମାନେ ନାଇଁ ନିଅନ୍। ବେଲେ କମ୍ ଲାଭ୍ ରଖିକରି ସେମାନେ ଶାଢ଼ୀ ଦେଇଦେବେ। ଆଉ ଯେନ୍ ମାନେ ନାଇଁ ଜାନିଥିବେ ତ ଇ ମିକ୍ସ ପାଟ୍ ଶାଢ଼ୀ ଆର୍ ପାଟ୍ ଶାଢ଼ୀ କି ନାଇଁ ପୁରା ସମାନ୍ ବାଗି ଦିଶ୍‌ସି। ବେଲେ ଯେନ୍ ମାନେ ନାଇଁ ଜାନିଥିବେ କି ନାଇଁ, ମିକ୍ସ ପାଟ୍ ଶାଢ଼ୀ ଆନିକରି ଏମାନେ ପାଟ୍ ଶାଢ଼ୀ ଆନିଛେଁ ବୋଲିକରି ଭାବବେ। ବେଲେ ମିକ୍ସ ପାଟ୍ ଶାଢ଼ୀ ପିନ୍ଧଲେ କି ନାଇଁ ହେତ୍କି ଭଲ୍ ନାଇଁ ପଡ଼େ। ବେଲେ ସେ ଯେନ୍ ପଲେଷ୍ଟର୍, ଇ ତନାଟା ଯେନ୍ ପଲେଷ୍ଟର୍ ହେଇଥିସି କି ନାଇଁ, ସେ ପାଟ୍ ଶାଢ଼ୀର ଇଟା କି ନାଇଁ ପାଟ୍ ହେଇଥିସି, ଇଟା ବି ପାଟ୍ ହେଇଥିସି। ତନା ଆର୍ ବୁନା, ଇ ଦୁଇଟା ପାଟ୍ ହେଇଥିସି। ଆଉ ମିକ୍ସ ପାଟ୍ ଶାଢ଼ୀର କି ନାଇଁ, ଇଟା ଯେନ୍ ଅଛେ, ଯେନ୍ ବୁନୁଛୁଁ କି ନାଇଁ, ଇଟା ଖାଲି ପାଟ୍ ହେଇଥିସି, ଇଟା ତ ପଲେଷ୍ଟର୍ ହେଇଥିସି। ବେଲେ ମିକ୍ସ ପାଟ୍ ଶାଢ଼ୀ କି ନାଇଁ କମ୍ ରେଟ୍ ହେଇଥିସି, ଆର୍ ପାଟ୍ ଶାଢ଼ୀ କି ନାଇଁ ବେଶୀ ରେଟ୍ ହେଇଥିସି। ବେଲେ ଯଦି 7000 କି 8000କେ ତମେ ଯଦି ଘେନବ, ମିକ୍ସ ପାଟ୍ ଶାଢ଼ୀଟେ ପାଇପାରବ। ଆର୍ ପାଟ୍ ଶାଢ଼ୀ ଘେନଲେ କି ନାଇଁ ସେଟା 10-12 ହଜାରରୁ ଉପରେ ହେଇଥିବା। ଆଉ ଟିସୁ ଶାଢ଼ୀ ସେଟା 20 ଉପରେ ହେଲେ ଯାକରେ ମିଲିପାରବା। ତ ଇ ସବୁ କଥାକେ ଯଦି ଜାନିଥିବ ବେଲେ ତମେ ଠକାମିନ ନାଇଁ ପଡ଼। ଆଉ କିଛି ଯଦି ଡାଉଟ୍ ଥିବା ବେଲେ ମୋର୍ ଆଇଡିନ ମୁଇଁ କିନି ଶାଢ଼ୀର ଆହୁରି ବହୁତ୍ ଭିଡିଓ ମାନେ ଛାଡ଼ି ଦେଇଛେଁ। ବେଲେ ତମେ ମୋର୍ ଆଇଡିକେ ଯାଇକରି ଚେକ୍ କରିପାରବ, ଶାଢ଼ୀ ବିଷୟରେ ଜାନିପାରବ। ଆଉ ମୋର୍ ଆଇଡି ନାଁ ହେଲା ରାଜେଶ୍ୱରୀ ସମ୍ବଲପୁରୀ ବ୍ଲଗ୍। ଆର୍ ଯଦି କିଛି କମେଣ୍ଟ ଥିବା ବେଲେ, ଆଉ ଯଦି କିଛି ଡାଉଟ୍ ଥିବା ବେଲେ ମତେ କମେଣ୍ଟ କରବ, କହେବ, ମୁଇଁ ସବୁ ଡାଉଟ୍ କ୍ଲିୟର୍ କରବାର୍ ଲାଗି ଚାହୁଁଛେଁ। ତ ମୋର୍ ଭିଡିଓକେ କଣ୍ଟିନ୍ୟୁ ଦେଖୁଥିବ ବେଲେ ଶାଢ଼ୀ ବିଷୟରେ ଅଧିକା ଅଧିକା କଥା ଜାନିପାରବ। ଆଉ ଠକାମିନୁ ବି ତମେ ଏଇଟା କିନି ସକାଲୁ ଉଠଲେ, ମଙ୍ଗାରେ ବୁନୁଥିଲୁ ଜାନି କିନି, ଇହାଦେ 9 ବାଜିଗଲାନ ଆସି, ଆଉ ଇହାଦେ ଉଆଁସାଲୁ ଉଠବାର୍ ଅଛେ। ଆଉ ଉଠଲା ପରେ କିନି ମୁଇଁ ଯାଇକରି ଭେଣ୍ଡି ଇଟା ପୁଡ଼ାଲି। ସକାଲୁ ତ ଚାହା ପାନି ପିଇଥିସୁଁ, ଫେର୍ 9-10 ବଜଲେ ଭାତ୍ ଖାଏସୁଁ। ଆଉ ଇଏ ପଢ଼ି ଯିବା ଯେ ରେଡ଼ି ହଉଛେ ଭାତ୍ ଖାଇକରି। ଆଉରି ତାର୍ ଏକ୍ଜାମ୍ ଚାଲିଛେ। ଆଉ ଦୁହି ମା ପୁଅ ଇଟା ଖାଇ ସାରିଲା ପରେ କିନି ସେ ଯିବା ପରୀକ୍ଷା ଦେଇ, ଆର୍ ମୁଇଁ ଯେ ଯିମି ବୁନି। ଆଉ ପଖାଲ୍ ଭାତ୍ ଟିକେ ଖାଏସିଁ ବୋଲି, ଯେନ୍ ଗରମ୍ ତ ହଉଛେ, ପୁରା ରହି ବସି ନାଇଁ ହେବାର୍। ଆର୍ ଗରମ୍ ଲାଗି ଦେଖ କେନ୍ତା ସିନ୍ଦୁର୍ ଯାକର୍ ପୁରା ବୁହି ଗଲାନ, ଝାଲ୍ ଝାଲ୍ ପୁରା ସର୍ ସର୍ ହେଇଗଲାନ ସବୁଆଡ଼େ। ଏଡ଼କି ତୁରା ଗରମ୍ ଲାଗୁଛେ ଯେ। ଆଉ ଇଟା ମାଛ୍ ଟିକେ ଆନିଥିଲେ ଯେ କିନି ରାନ୍ଧିଦେସିଁ ବୋଇଲି। ମାଛ୍‌ଟା କଞ୍ଚାଟା ଆର୍ ଇଟା ରାନ୍ଧ ବୋଇଲେ, ଛନାଛୁନି ନାଇଁ କର ବୋଇଲେ। ବେଲେ ଇଟା ନୁନ୍ ପାନିଆ ରାନ୍ଧିଦେମି ମାଛ୍ଟା। ଆଉ ଇ ମାଛ୍ କିନି ଦୁଇ ବାବୁ ଖାଏବେ, ମୁଇଁ ତ ନାଇଁ ଖାଏ ମାଛ୍ ମୁଛା, ମତେ ଭଲ୍ ନାଇଁ ଲାଗେ। ଆରୁ ଇଟା ଦେଖ, କଞ୍ଚା ମାଛ୍ର ତରକାରୀ କରୁଛେଁ, ବେଲେ ନୁନ୍ ପାନିଆ ଇଟା ରାନ୍ଧ୍ମି। ଟମାଟୋ ଦେଇକରି, ଇନ ମସଲା ବି ନାଇଁ ଦିଏ। ଆଉ ମାଛ୍ ଖାଇବାର୍ ଲାଗି କେତେ ଲୁକ୍କୁ ଭଲ୍ ଲାଗ୍ସି ଯେ କମେଣ୍ଟ କରି କରି କହେବ। ଆର୍ ଇଟା ଦେଖ, ଟମାଟୋ ଟିକେ ଦେଇଦେଲିନ, ଆର୍ ଇ ଟମାଟୋ ସିଝିଗଲେ ଇନ ପାନି ଟିକେ ଦେଇଦେମି, ତାପରେ ହେଇଯିବା ମାଛ୍ ରେଡ଼ି। ମିର୍ଚା ଗୁଣ୍ଡ ନାଇଁ ଦେବୁ ବୋଲିଥିଲେ, ହଲ୍ଦି ଟିକେ ଦେବୁ ବୋଲିଥିଲେ, ମିର୍ଚା ଗୁଣ୍ଡ ଟିକେ ବି ଦେଇଦେଇଛେଁ। ତ ଦେଖ, କେନ୍ତା ପୁରା ଲାଲ୍ ହେଇଯାଇଛେ, ଇନ ପାନି ଟିକେ ଦେଇଦେଲେ ମୋର୍ ମାଛ୍ ରନ୍ଧା ହେଇଯିବା। ତାପରେ ବୁନବାର୍ ଲାଗି ଫେର୍ ଯିମି। ଆଉ ଇଟା କିନି ବୁନି ଗଲା ବେଲେ କେତେ, 10:30 କି 11 ହେଇଥିଲାନ ହେସି, ଇଟା 1 କି 1:30 ବଜେ ତକ୍ ବୁନିନି। ବେଲେ ଇ ସିଜନ୍ ମାନେ ଯେନ୍ ପଲେଇ ଆଇଲାନ କିନି, ଦଶହରାର, ଇଟା ସବୁବେଲେ ଶାଢ଼ୀ ଯେନ୍ ଅର୍ଡ଼ର୍ ହଉଛେ କିନି, ଆର୍ ଉସ୍ତାର୍ ବି ନାଇଁ ହେବାର୍ ବୁନବାର୍ ଲାଗି। ଖାଇବାର୍ ପିଇବାର୍ ବି ଉସ୍ତା ନାଇଁ ହେବାର୍ ବୁନବାର୍ ଲାଗି। ଆଉ ଇଟା ଦେଖ, ଆମର୍ ଶାଢ଼ୀ ଇଟା ହେଇଗଲା। ତ ଭିଡିଓଟା ଯଦି ଭଲ୍ ଲାଗିଥିବା ବେଲେ ଲାଇକ୍ ଟିକେ କରିବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିବେ, ପହିଲା କରି ଦେଖୁଥିଲେ। ଇ ଶାଢ଼ୀ କଟି ସାରିଲା ପରେ କିନି ଏଟା ମୁଇଁ ଯାଉଛେଁ ଫେର୍ ରାନ୍ଧି।